ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଆଜି ହଉଛେ ସାବିତ୍ରୀ ବ୍ରତ ପୂଜା, ଯେନ୍ଟା କି ମୁଇଁ ଏବେ ମାନେ ସକାଲ ସକାଲ ଉଠି ସାରିଲିନ, ସେଥିର୍ ଲାଗି। ଆଉ ମୁଇଁ କାଲି କିଛି ବି ପ୍ରିପାରେସନ୍ ନାଇଁ କରି, କାଲି ବି କିଛି ବି ପୂଜା ସାମାନ ନାଇଁ ଆନି, ତ ମୁଇଁ ଯେ ଆଜି ହିଁ ଆନି ଯିବାର୍କେ ପଡ଼ବା। ତ ପାସେ ଅଛି ମାର୍କେଟ, ଆଉ ତାର୍ ମାନେ ବହୁତ ଜଲ୍ଦି ଅଛେ ମୋର୍ ପୂଜାଟା, ତ ଜଲ୍ଦି ଜଲ୍ଦି ଫଟାଫଟ ରେଡ଼ି ହେଇକରି ଯିବାର୍ ପଡ଼ବା। ଆଉ ମୁଇଁ କେନ୍ତା ହିସାବେ ପୂଜା କରସି ଆପଣଙ୍କୁ ଦେଖାମି, ଆମର୍ ଗାଁରେ କେନ୍ତା ହିସାବେ ପୂଜା କରାଯାଏସି। ସମସ୍ତଙ୍କର ଅଲଗା ଅଲଗା ନିୟମ ଥିସି ନା, ତ ସେଟା ମୁଇଁ ଆପଣଙ୍କର ସାଙ୍ଗେ ସେୟାର କରମି ଆଜି। ଆଉ ମୋର୍ ଗଲା ଖରାପ ହେଇଛି, ଯେହେତୁ ସକାଲୁ ସକାଲୁ ଉଠିଛେଁ ଏବେକା, ତ କିଛି ଡେରି ପରେ ଗଲା ଠିକ୍ ହେଇଯିବା। ତ ଚାଲୁନ୍, ଆଜି ଦିନଟା ଷ୍ଟାର୍ଟ କର୍ମା। ତ ମୁଇଁ ଆସିଗଲି ଏବେ ମୋର୍ କିଚେନ୍କେ, ଆଉ କିଚେନ୍କେ ଆସ୍ଲା ପରେ ମୁଇଁ ଷ୍ଟାର୍ଟ କରିଦେଲି ମଜାମଜି କରବାର୍ଟା, କାଏଁଯେ କି ନ ମୁଇଁ ମାନେ ମୋର୍ ସବୁ ମାଜ୍ଲାଟା ମାନେ ହେନ୍ତା ପଡ଼ିଥିଲା, ମୁଇଁ ସଫା ସୁତର୍ ନାଇଁ କରିଥାଇ। ତ ଆଉ ମୋର୍ ପାଖେ ଅଛେ ମାତ୍ର 2 ଘଣ୍ଟା, ଆଉ 2 ଘଣ୍ଟା ଭିତରେ ମତେ ରେଡ଼ି ହେବାର୍ ଅଛେ। ମୁଇଁ ଆଗରୁ କିଛି ବି ପ୍ରିପାରେସନ୍ ନାଇଁ କରି, ତ ମତେ ଫଟାଫଟ୍ ସବୁ କରବାର୍ ଅଛେ। ତ ଦେଖୁନ୍, ଆଉ ମୁଇଁ ଇଟା କାଣା କରୁଛେଁ, ଛୋଟ ନୁସ୍କାଟେ ୟୁଜ୍ କରିଦେଲି, କାଣା ନ ନୁନ୍ ଆଉ ଲେମ୍ବୁ ଦେଇକରି ମୁଇଁ ପୁରା ଭଲ୍ କରି ରେତି ଦେଲି ବୋଲେ ସଫା ହେଇଗଲା ଫଟାକ୍ ସେ। ଆଉ ପୁରା ତାର୍ ମାନେ ଏବେ ମତେ ବାହାରି କରି ମାର୍କେଟ ବି ଯିବାର ଅଛେ ନା, ତ ସବୁ କିଛି ସଫା କରିଦେଲି। ଆଉ ତାପରେ ଆମର୍ ଘରେ ହେଇଛି ଦେଖୁନ୍ ପୁରା ସୁନ୍ଦର ସୁନ୍ଦର ଆମ୍ ମାନେ। ତ ମୁଇଁ ଗୁଟେ ଲାଇଟ୍ ଧରିକରି ପଲେଇ ଗଲି ଆମ୍ ତୁଲବାର୍ ଲାଗି। ଆଉ କହେସନ୍ ନା କି ପଲ୍ଲା ଆମ୍ ନେଇ ଚଢ଼ନ୍ ବୋଲି, ତ ମୁଇଁ ଡାଇରେକ୍ଟ ତୁଲିକରି ଚଢ଼ାବାର୍ ଲାଗି ମାନେ ତୁଲି ଗଲି। ତ ଦେଖୁନ୍, ଫାଇନାଲି ମୁଇଁ ଆମ୍ ତୁଲି ପକାଲି। ଆଉ ସେ ଆମ୍ଟାକେ ଆନିକରି ଦେଖୁନ୍, ଦୁଇଟା ଆମ୍ ତୁଲିଛେଁ, ଫିର୍ ହାତେ ଗୁଟେ ତୁଲି ପକଉଛେଁ। ତ ତୁଲବାରଟା ଗୁଟେ ଅଲଗା ମଜା ନା, ନିଜର୍ ଗଛୁ ଗୁଟେ। ତ ତାପରେ ମୁଇଁ ଆନିଗଲି ମନ୍ଦାର ଫୁଲ୍। ମନ୍ଦାର ଫୁଲ୍ ଆନଲା ପରେ ମୁଇଁ ଆନିଯିବି ଏବେ ଧୂପ୍ ଘାସ୍। ତ ଧୂପ୍ ଘାସ୍ଟା ବି ଆମର୍ ଘରେ ହିଁ ଅଛେ ନ। ଆଉ ଦେଖୁନ୍, ପୁରାପୁରି ବହୁତ ସାରା ହେଇଥିଲା ଏ ପାଖେ ପାଖେ। ଆରୁ ତାରପରେ ବେଲପତର୍ ବି ମୁଇଁ ତୁଲି ଯାଇଛେଁ, ଲେକିନ୍ ଦେଖି ନାଇଁ ପାରି ବେଲପତର୍ ଆନବାରଟା। ତ ମୁଇଁ ଯେନ୍ ତାର୍ ମାନେ ଯାହା ବି ଆମର୍ ପୂଜା ହେସି, ମୁଇଁ ସବୁ ଆପଣଙ୍କର୍ ସାଙ୍ଗେ ସେୟାର କରମି ଆଜି। ଆଉ ଦେଖୁନ୍, ମାନେ ମୁଇଁ ଏବେ ବାହାରି ଗଲିନ ମାର୍କେଟ, ଆଉ ମାର୍କେଟ ଆମର୍ ଇ ପାଖୁନ ଅଛେ, ବେଶୀ ଦୂର୍ ନାଇଁନ। ଲେକିନ୍ ହଜବେଣ୍ଡ ନିନ, ତ ସବୁ କିଛି ନିଜେ କରବାର୍ ପଡୁଛେ। ହଜବେଣ୍ଡ କେଭେ ଛୁଟିରେ ଆସବେ ଯେ କିଛି ଜଣା ନିନ। ତ ଦେଖୁନ୍, ସକାଲୁ ସକାଲୁ ମୁଇଁ ପଲେଇ ଗଲି ମାର୍କେଟ। ଆଉ ଆମର୍ ଆଜି ନା ବଜାର୍ ଏ, ଯେନ୍ଟା କି ଆମର୍ ସୋମବାର ବଜାର। ଆଉ ସୋମବାର ବଜାର କେନ୍ ଗାଁନେ ବସ୍ସି ଯେ ଆପଣ କମେଣ୍ଟରେ କହେବେ ମତେ, ଯଦି ଜାଣି ପାରଲେ ବେଲେ। ଆଉ ମୁଇଁ କେନ୍ ଗାଁର ହେଇଥିମି, ଆଜି ତକ୍ ତ ମୋର୍ ଇଣ୍ଟ୍ରୋଡକ୍ସନ୍ ଭିଡ଼ିଓ ବି ମୁଇଁ ନୁହେଁ ବନେଇତେଲ୍। ତ କେନ୍ନର୍ ବଜାର ଯେ ସିଓର କମେଣ୍ଟ କରବେ। ଆଉ ଆସିଗଲି ମୁଇଁ ଘର୍, ମୁଇଁ ସବୁ ସାମାନ ଧରିକରି ପଲେଇ ଆସଲି, ଯେନ୍ଟା କି 21 ପ୍ରକାରର୍ ଫଲମୂଲ୍ ଲାଗ୍ସି ନା, ତ ସବୁ ଆନିଛେଁ। ଆଉ ଦନା ମାନେ ଫଲସା ଦନା କରସନ୍, ତ ମୁଇଁ ବଜାରକେ ଆନିଗଲି ଫଲସା ଦନା। ଆଉ ଏ ଦେଖୁନ୍, ସବୁ କିଛି ରେଡ଼ି କରୁଛେଁ ମୁଇଁ ଏବେ। 21 ଜାଗାରେ 21 ପ୍ରକାରର୍ ଫଲ୍ ସବୁ ଜାଗାରେ ଗୁଟେ ଗୁଟେ କରି ପକାତିଲ୍ ଯାଉଛେଁ। ଆଉ ଦେଖୁନ୍, ଆଉ ମୁଇଁ ନା ଇନୁ ନ ସବୁ ରେଡ଼ି କରିଦଉଛେଁ, କାଏଁଯେ କି ସେନ୍କେ ଗଲା ବେଲେ ମୁଇଁ ସାମାନଟା ଫିରେ ନାଇଁ ଆନେ, ଆଉ ମତେ ଦୂରକେ ଟିକେ ଯିବାର୍ ପଡ଼୍ସି, ତ ଘରକେ ଆସିକରି ଫିର୍ ନେଲା ବେଲେ ନାଇଁ ହେଇପାରେ। ତ ମୁଇଁ ସେନେ ନ ପୂଜା କରିସାରଲେ ସମସ୍ତଙ୍କୁ ହେନେ ପ୍ରସାଦ ଦେଇଦେସି, ଆଉ ସେନୁ ଆଏସି। ତ ମୁଇଁ ମୋର୍ ମା'କେ ବହୁତ ମିସ୍ କରୁଥିଲି। ଆଜି ମୋର୍ ମା ସବୁ ପୂଜା ସାମାନ ରେଡ଼ି କରିଦିଅନ୍। ତ ଆଜି ମୋର୍ ଶାଶୁ ଟଙ୍ଗିଆଟେ ଧରିକରି ପଲେଇ ଆସଲେ ମୋର୍ ପାଖକେ, କାଏଁଯେ କି ନ ମୁଇଁ ତାଲ୍କେ କାଟି ନାଇଁ ପାରିଥାଇ, ତ ସେ ତାଲ୍କେ ଫଟେଇ ଦେଲେ। ତ ସେଟା ବି ପୁରା ହେଇଗଲା, ତ ବହୁତ ଭଲ୍ ଲାଗଲା। ଆଉ ଆମର୍ ଛୋଟୁ ନା ଖାଏବାର୍ ଲାଗି ବହୁତ ଜିଦ୍ କରୁଛେ, ସେ ପୂଜା ସୁରେ ସରବାର୍ ନି ଥିଲା, ଆଉ ସେ ଖାଏମି ଖାଏମି ହେଇଗଲାନ ପୁରା। ଦେଖୁନ୍ କେନ୍ତା ମତେ ଖାଏବାରଟା ମାଗୁଛେ ସେ। ତ ନାଇଁ, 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 ନାଇଁ। ତ ଦେଖୁନ୍, ସବୁ ସାମାନ ମୋର୍ ରେଡ଼ି ହେଇଗଲା। ତାପରେ ଚୁଡ଼ିରେ ମୁଇଁ ବ୍ରତକେ ବି ବାନ୍ଧି ପକେଇଛେଁ, ଆଉ ସବୁ ମୋର୍ ମାନେ ଇଟା ଜିନିଷ୍ ମାନେ ରେଡ଼ି ହେଇଗଲା। ତାପରେ ମୁଇଁ ଏବେ ବନାବାକେ ଯାଉଛେଁ, ତାର୍ ମାନେ ସତ୍ୟବାନ ଆଉ ସାବିତ୍ରୀଙ୍କର ମୂରତ୍ ବନାମି ସେ ହଲ୍ଦିରେ। ଆଉ ଇଟା ହଉଛେ ଆମର୍ ସୁହାଗନ୍ ମାନଙ୍କର ମେନ୍ ଜିନିଷ୍, ଯେନ୍ଟା ହଉଛେ ଆମର୍ ଆଡ଼େ କହେସନ୍ କି ଇଟା ହଉଛେ ଲାଖ୍। ଲାଖ୍ ତ ବାଧ୍ୟ ଦରକାର ଯେତେ ବି ସୁହାଗନ୍ ମାନେ ଅଛନ୍ ସମସ୍ତଙ୍କୁ। ଆଉ ତାରପରେ ଇଟା ଯେତେ ବି ଆମର୍ ସିଙ୍ଗାର ସାମାନ, ଆମର୍ ଯେନ୍ ଟିକଲି, ସିନ୍ଦୁର, ଆଇନା, ପାନିଆ, ଯାହା ଯାହା ବି ଆମେ ସୁହାଗନ୍ ମାନେ ୟୁଜ୍ କରସୁଁ, ଅଲତା, ତ ଇ ସବୁ ଜିନିଷ୍କେ ମାନେ ଭଗବାନଙ୍କର୍ ଠାନେ ଚଢ଼ା ଯାଏସି। ଆଉ ଦେଖୁନ୍, ମୁଇଁ କାଜଲ ବି ନେଇକରି ଆଇଛେଁ, ସବୁ ସବୁ ଚଢ଼ା ଯାଏସି, ମଙ୍ଗଳସୂତ୍ର, ଯାହା ଯାହା ଥିସି ସିଙ୍ଗାର ସାମାନ। ତ ମୁଇଁ ଏବେ ବନାମି ଏବେ ସାବିତ୍ରୀ ସତ୍ୟବାନ, ତ ସେଥିର୍ଲାଗି ମୁଇଁ ପାଣିରେ ଟିକେ ହଲ୍ଦି ଦେଇ ଦଉଛେଁ। ଆଉ ଦେଖୁନ୍, ହଲ୍ଦିକେ ସାନି ଦଉଛେଁ ଭଲ୍ କରି। ତ ଏବେ ଦେଖୁନ୍, ମୋର୍ ସାବିତ୍ରୀ ରେଡ଼ି ହେଇଗଲେନ, ତାପରେ ସତ୍ୟବାନ ବନାମା। ତ ଦେଖୁନ୍, ହଲ୍ଦିରେ ବନଉଛେଁ କିନି ବେଲେ ଟିକେ ଭାଙ୍ଗି ଭାଙ୍ଗି ଯାଉଛେ, ତ ପାଏନ୍ ଦେଇ ଦେଇକରି ସେଟାକେ ଟିକେ ପ୍ଲେନ୍ କରିକିରି ବନାମା। ତ ଏବେ ହେଇଗଲାନ ରେଡ଼ି ଫଟାଫଟ। ଫଟାଫଟ ସେ ଦେଖୁନ୍ ମୁଇଁ ରେଡ଼ି କରିଦେଲିନ। ଏବେ କାଣା ହେସି ନ, ହଜବେଣ୍ଡ ବାହାରେ ଅଛନ୍ ତ ସବୁ ତୟାରୀ ମତେ ଏକଲା ନିଜକେ କରବାର୍ ପଡ଼୍ସି। ପୂଜା ସାମାନ ବି ନିଜେ ଆନି ଯିବାର୍ ପଡ଼୍ସି, ସବୁ କିଛି ଏକଲା ହିଁ କରବାର୍ ପଡ଼୍ସି। ତ ସେଥିର୍ ଲାଗି ଟିକେ ମାନେ ମୋର୍ ଲାଗି ତ ବହୁତ, ମାନେ ମୋର୍ ଆଦତ୍ ହେଇଗଲାନ ଧୀରେ ଧୀରେ। ବାକି ପହେଲା ପହେଲା ବହୁତ ଡିଫିକଲ୍ଟ ହଉଥିଲା ହେତେବେଲେ, ଏବେ ହେଇଗଲାନ। ଦେଖୁନ୍, ମୋର୍ ହାତ୍ ବି ଜଲି ଯାଇଛେ, କିଛି ଦିନ ଆଗରୁ ପୁରୀ ବନଉଥିଲି ଆଉ ଯେ। ଆରୁ ତ ଇଟା ଏବେ ହେଇଗଲାନ, ମୋର୍ ମୂର୍ତ୍ତି ରେଡ଼ି ହେଇଗଲାନ। ତ ଏବେ ତାଙ୍କୁ ସିଙ୍ଗାର କରୁଛେଁ। ତ କାଜଲ, ଆମର୍ ଅଲତା, ଯାହା ବି ହେସି, ସିନ୍ଦୁର, ଚୁଡ଼ି, ସବୁ କିଛି ଦେଇକରି ତାଙ୍କର୍ ସିଙ୍ଗାର କଲି ଏବେ ମୁଇଁ। ଆଉ ତାଙ୍କର୍ ମୁଇଁ ମେନ୍ ଜିନିଷଟା ନେଇ ଆନି, ଯେନ୍ଟା ହଉଛି ଛିଟ୍ କପଡ଼ା ଇନେ ଦେବାର୍ କଥା। ତ ମତେ ଫେର୍ ସେଟା ଆନି ଯିବାକେ ପଡ଼ବା ଏବେ ମାର୍କେଟକେ। ତ ମୁଇଁ ପୂଜା କରି ଯିବାର ଆଗରୁ ଫିର୍ ସେ ଜିନିଷ୍କେ ଧର୍ମି ଆଉ ଯିମି। ତ ଦେଖୁନ୍ ସାଙ୍ଗମାନେ, ସବୁ ମୋର୍ ରେଡ଼ି ହେଇଗଲାନ ଏବେକା। ଆଉ ମୋର୍ ମା ଏଇଟା ବନେଇ ଦେଇଥିଲେ ମୋର୍ ଲାଗି ଗୋଟେ ବହୁତ ସୁନ୍ଦରଟା ପୂଜା ଥାଲି, ଏନ୍ତା ଢାମ୍ବାର୍ ଲାଗି ଉନ୍ରଟା। ତ ମା ଶିଖିଗଲେ, ମା ତ କରି ବହୁତ ସୁନ୍ଦର ବନାସନ୍, ଲେକିନ୍ ମୁଇଁ କେବେ ବନେଇ ନାଇଁ ପାରଲି। ତ ଏଇଟା ମୋର୍ ଶାଶୁ ମତେ ଦଉଛନ୍ ଗୁଟେ ଶାଢ଼ୀଟେ, ସମ୍ବଲପୁରୀ ଶାଢ଼ୀ, ପୂଜାର ଲାଗି। ଲେକିନ୍ ମୁଇଁ ସତ୍ୟବାନର ଲାଗି ଗାମଛା ଆନବାରଟା ଭୁଲି ଯାଇଛେଁ, ତ ସେଟା ବି ମତେ ଆନବାର୍ ଲାଗି ଏବେ ମାର୍କେଟ ଯିବାର ପଡ଼ବା। ତ ଆଉ ଏଇଟା ଯେନ୍ ସାତଟା, ସାତ ଜାଗାରେ ଯେନ୍ ଗଣ୍ଠି ପକାସନ୍, ହଲ୍ଦିକେ ଦୁଇ ଦୁଇଟା କରି କରି ଗଣ୍ଠି ପକାଲି। ତାର୍ ପରେ ଏଟାକେ ମୁଇଁ କ୍ଷୀର ଧରଲି ଆଉ ଯାଉଛେଁ ବାହାରି କରି। ବାହାରି ଗଲିନ, ସବୁ ରେଡ଼ି ହେଇଗଲାନ, ବାକି ଛୁଆମାନେ ରେଡ଼ି ହଉଛନ୍ ତ ତାଙ୍କୁ ୱେଟ୍ କରିଥିଲି। ତ ଦେଖୁ ସାଙ୍ଗମାନେ, ହେଇଗଲାନ ମୋର୍ ରେଡ଼ି। ଆଉ ମୋର୍ ଦୁଇଟା ଯେନ୍ ଅଛନ୍ ନି କେଁ ପ୍ୟାକେଜ୍, ଇମାନେ ଯାହିଁ ଗଲେ ସବୁବେଲେ ମୋର୍ ସାଙ୍ଗେ ପଛେ ପଛେ ଦୌଡ଼ିସନ୍। ଆଉ ଆଜି ଟିକେ ମୌସମ ନା ବହୁତ ମାନେ ବଢ଼ିଆ ଅଛେ ଆଜିର, ମାନେ ଉପାସ କଲେ ବି ନି କଲା ଏନ୍ତା ଲାଗୁଛେ, ତ ମତେ ବହୁତ ଭଲ୍ ଲାଗୁଛେ। ଆଉ ମୋର୍ ଗାଡ଼ି ବି ଆସିଗଲାନ, ଟିକେ ଦୂର୍ ଯିବାର ପଡ଼୍ସି ନା, ତ ଗାଡ଼ି ଡାକି ଦେସି ମୁଇଁ। ତ ଆଉ ଦେଖୁନ୍, ମୁଇଁ ପହଲା ପଲେଇ ଗଲି ମୋର୍ ସତ୍ୟବାନ ଲାଗି ଗାମଛା ଆନି, ତ ବହୁତ ସୁନ୍ଦର ଗାମଛା ଦିଶୁଛେ ଦେଖୁନ୍। ଆଉ ଗାମଛା ଆନି ପକାଲି, ଆରୁ ଏବେ ଯିମା ଗୁଟେ ପୂଜା ଦୁକାନ। ପୂଜା ଦୁକାନରୁ ବି ଇଟା ନେବାର୍ ବାକି ଥିଲା, ଯେନ୍ଟା କି ଛିଟ୍ କପଡ଼ା, ନଡ଼ିଆ, କଦଳୀ, ସିନ୍ଦୁର, ଆଉ ସେ ଆଉ ଗୁଟେ ରୁଲି ସୂତା। ମେନ୍ ଜିନିଷଟା ମୁଇଁ ଆକ୍ଚୁଆଲି ନେବାଟା ଭୁଲି ଯାଇଥିଲି ସକାଲୁ ସକାଲୁ, ତ ଫେର୍ 9 ବଜେକେ ଆସିକି ନେବାର୍ ପଡ଼ଲା। ତ ଆମେ ଆସିଗଲୁନ ପୂଜା ଜାଗାକେ, ଆଉ ଆମର୍ ପଣ୍ଡିତ ଏବେ ତକ୍ ନାଇଁ ଆସବାର୍ ତେନ୍ ପୂଜା କରବାର୍ ଲାଗି। ତ ଆସିକରି ଆମେ ଆମର୍ ନାନା ଘର୍ ଗୁଟିରେ ରହିଯାଇଛୁଁ। ଆଉ ଏ ଦେଖ, ଦୁଇଟା ବି ମୋର୍ ସାଙ୍ଗେ ପଲେଇ ଯାଇଛନ୍। ଯେନ୍ ଆଡ଼େ ଗଲେ ମୋର୍ ପୁରା ଫୁଲ୍ ପ୍ୟାକେଜ୍ ହେ। ମୁଇଁ ଯେନ୍ ଆଡ଼େ ଗଲେ ଦୁଇଟା ସାଙ୍ଗେ ସାଙ୍ଗେ। ତ ଏ ଦେଖୁନ୍ ମୋର୍ ପୂଜା ସାମାନ ଇନେ। ଆରେ ଆମେ ଇନେ ଟିକେ ବସିଛୁଁ ଏବେକା, ପୂଜାରୀ ଆସଲା ପରେ ଆମେ ଯିମୁ, ଫିର୍ ପୂଜା କରମୁ। ଆମର୍ ଘରନୁ ନା ଟିକେ ବହୁତ ଦୂର ପଡ଼୍ସି, ତ ଆମେ ଗାଡ଼ି କରି କରି ଆସବାର୍ ପଡ଼୍ସି। ତ ଫ୍ରେଣ୍ଡ, ଆମେ କେତେବେଲେ ଆସୁଛନ୍ ଦେଖୁଁ, ପୂଜାଟା ଷ୍ଟାର୍ଟ କରିଦେ। ଇନେ ଟିକେ ଜଲ୍ଦି ପୂଜା ହେଇଯାଏସି ନା, ତ ହେଥିର୍ଲାଗି ଆମେ ଇନକେ ପଲେଇ ଆସ୍ଲୁ। ଆଉ ବାକି ଜାଗାରେ ଟିକେ ବହୁତ ଲେଟ୍ ହେସି ପୂଜା କରବାରଟା। ତ ବହୁତ ଟାଇମ୍ ୱେଟ୍ କଲା ପରେ ଆସିଗଲେ ଆମର୍ ପୂଜାରୀ, ଲେକିନ୍ ପୂଜାରୀ ବେଶୀ ଟାଇମ୍ ୱେଟ୍ ନାଇଁ କରି, କାଏଁଯେ ନ, ବାକି ଯେନ୍ ସାବିତ୍ରୀ ମାନେ ଅଛନ୍, ସେମାନେ ଏବେ ତକ୍ ନୁହେଁ ଆସନ୍ତେ। ଲେକିନ୍ ଏବେ ଆମର୍ ପୂଜା ଷ୍ଟାର୍ଟ ହେଇଯିବା ବୋଧେ, ହେନ୍ତା ଲାଗୁଛେ, କାଏଁଯେ କି ନ ପୂଜାରୀ ତାଙ୍କର୍ ମୁର୍ଜ କାଟବାଟା ଷ୍ଟାର୍ଟ କରିଦେଇ ସାରିଲେନ। ଲେକିନ୍ ଯେତେ ବି ସାବିତ୍ରୀ ଅଛନ୍, ସେ ଏବେ ଧୀରେ ଧୀରେ ଗୋଟେ ଗୋଟେ କରି ଆସୁଛନ୍। ଆଉ ଇଟା ହଉଛେ ମେନ୍ ଜିନିଷଟା। ଦେଖୁନ୍, ଏଥିରେ ସାତଟା ଗଇଁଠ ପକା ହେସି, ଯେନ୍ଟା ସାବିତ୍ରୀଙ୍କର୍ ଲାଗି। ଆଉ ଇଟାକେ ହଲ୍ଦିରେ ଫିର୍ ହଲ୍ଦି କରାଯାଏସି ଇ ସୂତାକେ। ଆଉ ଦେଖୁନ୍, ମୁଇଁ ଆନିକରି ସେ ସାବିତ୍ରୀ ସତ୍ୟବାନଙ୍କୁ ସେ କପଡ଼ାଟା ଢାପି ଦେଇଛେଁ। ଆଉ ଇଟା ଗୋଟେ ମୋର୍ ନାନା ଲାଗବେ, ସେ ଇଟା ପୂଜା ଷ୍ଟାର୍ଟ କରିଦେଲେନ ସମସ୍ତେ ଆସଲା ପରେ। ଆଉ ପହିଲା ତୁଳସୀ ଚଉରାରେ ପୂଜାଟେ କରାଯାଏସି, ତ ସେଥିର୍ଲାଗି ପୂଜା ଷ୍ଟାର୍ଟ କରିଦେଲେନ ପହିଲା। ଆଉ ଗଣପତି ଭଗବାନଙ୍କର, ଯେନ୍ ହେଲେ ବି ଗଣପତି ଭଗବାନଙ୍କୁ ସମସ୍ତେ ମାନସୁଁ, ତ ସେ ତାଙ୍କର ପୂଜାଟା ବି ପହଲା କରାହେଲା। ତାର୍ ପରେ ଏବେ ଆମର୍ ପୂଜା ଷ୍ଟାର୍ଟ ହେଇଗଲା, ସମସ୍ତେ ଆସିଗଲା ପରେ। ଆଉ କାଣା ହେସି ନ, ମାନେ ସବୁ କିଛି ନିଜେ ମୁଇଁ ରେଡ଼ି କରି କରି ଆସୁ ଆସୁ ମୁଇଁ ଲେକିନ୍ ଜଲ୍ଦି ପହଞ୍ଚି ଯାଇଛେଁ। ଆଉ ଇଟା ଆମର୍ ସେ ଲିଙ୍ଗ ତୁଲା ଯାଏସି ବଲସନ୍, ତ ସେଟା ହିଁ କରାଯାଉଛି ଏବେକା। ଆଉ ସବୁ ସମସ୍ତେ ଟିକେ ଟିକେ ଏନ୍ତା ଛୁଇଁ ଦେଇଥିଲେ ବି ହେଇଯିବା ବୋଲି କହେସନ୍, ଲେକିନ୍ ଟିକେ ଟିକେ ଖାଲି ହାତଟା ଟଚ୍ ହେଇଥିବାର କଥା କହେସନ୍। ତ ଆପଣଙ୍କର ଆଡ଼େ କାଣା କହେସନ୍, ସେଟା କମେଣ୍ଟରେ ଜରୁର କହେବେ, ଠିକ୍ ହେ ନା ଭୁଲ୍ ହେ ଯେ। ଆଉ ଆମର୍ ହୋମ କରବାଟା ବି ଷ୍ଟାର୍ଟ ହେଇଗଲାନ ସବୁ। ଆଉ ଇଆଡ଼େ ଏତେ ଜୋର୍ ଖରା ହଉଥିଲା, ଆମେ ଘରୁ ଯେତେବେଲେ ବାହାରିଥିଲି ନା, ଏତେ ଖରା ବିଲକୁଲ ନି ଥାଇ, ଲେକିନ୍ ଏବେ ଯେତେ ଖରା ହେଲାନ ଯେ। ସ୍ୱାହା ରବି ମହାଗ୍ରହାୟ, ଓଁ ରବି ମହାଗ୍ରହାୟ ସ୍ୱାହା, ଇଦଂ ଓଁ ରବି ମହାଗ୍ରହ। ତ କିଛିଟା ଆମର୍ ପୂଜା ଅଧା ଅଧୁରା ସରଲାନ, ଲେକିନ୍ ଆମକେ ଏବେ କିନ୍ଦ୍ରିବାର ଅଛେ ସାତ ଭାଉର୍। ତ ଏବେ ହୋମ ଯଜ୍ଞ ସରଲା ପରେ ତାଙ୍କୁ ଗୁଟେ ମୁଡ଼ିଆଟେ ଏଟା ଦିଆ ହେସି। ତାର୍ ପରେ ଏବେ ଦେଖୁନ୍, ଆମେ ସାତ ଭାଉର୍ ଏବେ କିନ୍ଦ୍ରିମୁ ସେ ଜାଗାରେ। ତାର୍ ପରେ ଆମେ ଯିମୁ ବରଗଛ୍ ନିକେ। ତ ପହେଲା ଇନୁ ସାତ ଭାଉର୍ ଯେନ୍ କିନ୍ଦ୍ରିମୁ, ଇନେ ପିପଲ୍ ପତର୍ ବି ଦରକାର୍ ହେସି, ଯେନ୍ଟା କି ମୁଇଁ ନେଇ ଜାନିଥାଇ, ଲେକିନ୍ ମୋର୍ ଥାଲିରେ କିଏ ରଖିଦେଇଥିଲେ। ଆଉ ମୁଇଁ ଯେତେବେଲେ ପଚରାଲି ଏଇଟା କାହାରଟା ବୋଲି, ତ ସେତେବେଲେ ସମସ୍ତଙ୍କର୍ ପାଖେ ଥିଲା, ଲେକିନ୍ କାହାରଟା ଯେ ସେଟା କିଏ ବି ନେଇ ଜାନି। ତ ମୁଇଁ ଭାବଲି ଭାବଲି ମତେ ସାୟଦ୍ ଭଗବାନ ହିଁ ଦେଲେ ବୋଲି, ଆଉ ମତେ ବହୁତ ଖୁସି ଲାଗଲା, ଯେନ୍ଟା ମୁଇଁ ନେଇ ଆନିଥାଇ ଘରୁ। ଆଉ ସେନେ ଆମେ ସେଥିରେ ଟିକେ ଧୁକା ଯାଏସି ଭଗବାନକେ। ଆଉ ତାରପରେ ଯେନ୍ ହଲ୍ଦି ଯେନ୍ ଆମେ ଗୁଟେ ଗୁଟେ ଗଣ୍ଠେଇ ଥିସୁଁ, ଦୁଇ ଦୁଇଟା କରି କରି ସାତଟା, ସେଟାକେ ଗୁଟେ ଗୁଟେ ଥର ବୁଲଲା ବେଲେ ଥରେ ଥରେ କରି ପକା ଯାଏସି। ତାପରେ ଆମେ ପଲେଇ ଆସ୍ନୁ ବରଗଛ୍ ନିକେ। ବରଗଛ୍ ନେ ଆମେ ଆମର୍ ଚୁଡ଼ି, ଆମର୍ ଯାହା ବି ମାନେ ବ୍ରତ ସେନେ ବାନ୍ଧିଦେଲୁ, ଆଉ ସେ ରୋଲିକେ ସେନେ ସାତ ମାହର୍ କରିକିରି ଗୁରେଇ ଦେଲୁ। ଆଉ ସେଟା ସରଲା ପରେ ଆମେ ସୂର୍ଯ୍ୟ ଦେବତାକେ ବି ଟିକେ ପାନି ଦିଆଯାଏସି, ତ ସେନେ ବି ଟିକେ ଆସିକରି ସେଟା ବି ଏନ୍ତା ଦେଇଦେଲୁ। ତ ସମସ୍ତେ ଧରି ନାଇଁ ହୁଏ ନା ଥରିକି, ତ ଟିକେ ଟିକେ ଟଚ୍ କରିଦେଲେ ବି ହେବା। ଆଉ ଏଟା ପୂଜା ସରଲା ପରେ ଆମର୍ ଯେତେ ବି ଅଛନ୍ ସମସ୍ତେ, ଇନେ ଖାଲି ଜଣେ ନି ଥାଇନ। ଆଉ ଆମର୍ ଯେନ୍କି ଯାଇଥିଲୁ ସେନେ ବହୁତ ଜାଗା ଗ୍ରୁପ୍ ଗ୍ରୁପ୍ ହେଇକରି କରସନ୍, ତ ଆମେ ଇନେ କରିଥିଲୁ, ଆମେ ସାତ ଜଣ କରିଥିଲୁ। ତ ହେଇଗଲା, ପୂଜା ସରଲା ପରେ ଆମେ ପଲେଇ ଆସୁଛୁଁ ଘରକେ, ଯେହେତୁ ମୋର୍ ଗାଡ଼ିଟା ଆସି ସାରିଲାନ, ଗାଡ଼ିଟା ଆସିକରି ରୋଡ଼ରେ ଠିଆ ହେଇଛେ, ତ ଆମେ ଫଟାଫଟ ସେ ବାହାରି ପଡ଼ଲୁ। ଆଉ ପୂଜା ସାରୁ ସାରୁ ମାନେ ଆମକେ 1, 2 ବାଜି, 2 ତ ନାଇଁ ବାଜି, 1:30 ବାଜିଗଲା। ଆଉ ଗୋଟେ ଗୋଟେ ଜାଗାରେ ତ ଆହୁରି ଲେଟ୍ ହେବା, ତ ମୁଇଁ ସେଥିର୍ଲାଗି ହେନ୍କେ ଗଲି। ପୂଜା ସାରିକରି ଘର୍ ଆସ୍ଲା ପରେ ମୁଇଁ ପହେଲା ପଲେଇ ଗଲି ମୋର୍ ଶାଶୁ ନିକେ, ଯେହେତୁ ବଡ଼ମାନଙ୍କର ମାନେ ପ୍ରସାଦ ଦିଆଯାଏସି ସମସ୍ତଙ୍କୁ, ତ ସେନେ ସେମାନଙ୍କରଟା ମାନେ ଦେଇଦେଲି। ଆଉ ଘରକେ ଆସିକରି ମୁଇଁ ଏଇଟା ତାଙ୍କୁ ପ୍ରସାଦ ଦଉଛେଁ। ତ ଏବେ ଦେଖୁନ୍ ସାଙ୍ଗମାନେ ଯେ ମୁଇଁ ଯେତେବେଲେ ପ୍ରସାଦ ଦେଇଗଲି, ଆମର୍ ଛୋଟୁ ବି ତାର୍ ଦିଦିକେ ନମସ୍କାର କରୁଛେ। ଆଉ ପୂଜାଟା ତ ବହୁତ ଭଲସେ ତ ପୁରା ହେଲା, ଲେକିନ୍ ହଜବେଣ୍ଡ ନିନ ପାଖେ, ତ ତାଙ୍କୁ ବହୁତ ମିସ୍ କଲି। ତ ସେ କେବେ ଆସବେ, ତାପରେ ଯେ ତାଙ୍କୁ ମୁଇଁ ବ୍ରତ ପିନ୍ଧେଇ ପାରମି। ତ ଫ୍ରେଣ୍ଡ, ମୁଇଁ ଏବେ ଆସିଗଲି ନ ଘରକେ, ଆର୍ ଆମର୍ ପୂଜା ପୂଜି ସବୁ ସରିଗଲାନ। ଆଉ ପୂଜା ସରୁ ସରୁ ବାଧ୍ୟ 1, 1:30, 2 ବାଜି ଯାଏସି। ଆମର ଅଲଗା ପଟେ ତ 2 ବଜେ, 1 ବଜେ ଷ୍ଟାର୍ଟ ହେସି, ଆମରଟା ଲେକିନ୍ ଟିକେ ଜଲ୍ଦି ଷ୍ଟାର୍ଟ ହେଇଗଲା, ତ ଜଲ୍ଦି ସରି ବି ଗଲା। ଆଉ ଦେଖ, ମୋର୍ ଲାଖ କେନ୍ତା ଲାଗୁଛି, ଜରୁର କମେଣ୍ଟରେ କହିବେ। ଆଉ ମାନେ ମୋର୍ ପୂଜା ବିଧି ନିୟମ ଯଦି କିଛି ବି ଅଡ୍ ଲାଗ୍ବା, କିଛି ବି ଅଲଗା ଲାଗ୍ବା, ତ ସିଓର କମେଣ୍ଟରେ କହିବେ। ଆଉ ହଜବେଣ୍ଡ ତ ପାଖେ ନିନ, ସେ ଡ୍ୟୁଟିରେ ଅଛନ୍, ତ ସେ ଆସ୍ଲା ପରେ ଯେ ମୁଇଁ ତାଙ୍କୁ ପିନ୍ଧେଇ ପାରମି। ତ ସେଥିର୍ଲାଗି ଏବେ ତ ବ୍ରତ ଭାଙ୍ଗବାର୍ ପଡ଼ବା ମତେ। ତ ବାକି ମାନେ ସେ ଆସ୍ଲା ପରେ ଯେ ହିଁ ତାଙ୍କୁ ଚଢ଼େଇ ପାରମା, ସାବିତ୍ରୀ ସତ୍ୟବାନ ଯାହା ବି ଚଢ଼ା ହେଇଛେ, ମୋର୍ ବ୍ରତ ସବୁ କିଛି, ମାନେ ସେ ଆସ୍ଲା ପରେ ଯେ ମୁଇଁ ତାଙ୍କୁ ଚଢ଼େଇ ପାରମି। ତ ମୋର୍ ଭିଡ଼ିଓ କେନ୍ତା ଲାଗଲା, ଜରୁର କମେଣ୍ଟରେ କହିବେ। ଆଉ ମୋର୍ ନୂଆ ନୂଆ ଚ୍ୟାନେଲ୍, ତ ଟିକେ ପ୍ଲିଜ୍ ଜରୁର ସପୋର୍ଟ କରବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। Bye bye.